ଗୁଟେ ରେସିପିରେ ଦୁଇ ଦୁଇଟା ଟେଷ୍ଟ ପାଇପାରବେ। ଫୁଲକୋବିରେ ଗୁଟେ ମୁଇଁ ନୂଆ ରେସିପିଟେ ନେଇକରି ଆସିଛେଁ। ଆପଣ ଫୁଲକୋବିରେ ଭଜା, ତରକାରୀ, ମସଲା ଖାଇ ଖାଇ ଯଦି ବୋର୍ ହେଇଗଲେନ, ହେଲେ ଇ ରେସିପିକେ ଥରେ ଜରୁର ଟ୍ରାଏ କରୁନ୍। ରୁଟି, ପୁରୀ, ପରଟା, ଭାତ ସାଙ୍ଗେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ବା। ଫୁଲକୋବିର ଦମଦାର ରେସିପି ବନାବାର୍ ଲାଗି ଆପଣ ଇ ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବାର୍ ଲାଗି ନି ଭୁଲବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଫୁଲକୋବିର ଇ ଟେଷ୍ଟି ରେସିପି ବନାବାର୍ ଲାଗି ମୁଇଁ ଇନେ ନେଇଛେଁ ମିଡିୟମ ସାଇଜର ଗୁଟେ ଫୁଲକୋବି। ତାକେ ମୁଇଁ ମିଡିୟମ ସାଇଜରେ ମୁଇଁ କାଟି ଦେଇଛେଁ, ନା ଛୋଟ୍ କରିଛେଁ, ନା ବେଶୀ ବଡ଼୍ କରିଛେଁ। ଆଉ ଯେନ୍ଟା ବଡ଼୍ ପିସେସ୍ ଥିଲା, ସେଟାକେ ମଝିରୁ କାଟି କରି ତାର୍ ଯେନ୍ ଡେମ୍ଫ ଅଛେ, ସେଟାକେ ମଝିରେ ମୁଇଁ କାଟି ଦେଇଛେଁ, ତାକି ଭଲ୍ ଭାବେ ସିଝି ପାରବା। ଆଉ ଇନେ ମୁଇଁ ଫୁଲକୋବିକେ ଦୁଇ ଥର ଧୁଇଲା ବାଦ୍ ମୁଇଁ ଦେଖଉଛେଁ। ଇଟାକେ ଫିର୍ ବି ଆମେ ଆଉ ଥରେ ତାକେ ଭଲ୍ ଭାବେ ଟିକେ ଧୁଇମା। ତାର୍ ଲାଗି ମୁଇଁ ଇନେ ନୁନ୍ ନଉଛେଁ, ନୁନ୍ ଅଧା ଚାମଚ ଅଛେ। ଆଉ ତାର୍ ସାଙ୍ଗେ ମୁଇଁ ଇନେ ଦେଇଦେବି ହଲ୍ଦି ଅଧା ଚାମଚ। ଆଉ ଇନେ ମୁଇଁ ନଉଛେଁ ଗରମ ପାନି। ଗରମ ପାନି ଆମେ ଏଥିର୍ ଲାଗି ୟୁଜ୍ କର୍ମା, କାଏଁଯେ କି କୋବିରେ ଟିକେ ପୋକ ବାହାରସି, ତ ସେଟା ଭଲ୍ ଭାବେ ସଫା ହେବା କହିକରି ଆମେ ଇନେ ଗରମ ପାନିର ୟୁଜ୍। ଆଉ ଇନେ ଦେଖିପାରୁଥିବେ, ଫୁଲକୋବିଟା ପୁରା ବୁଡଲା ବାଗିର୍ ମୁଇଁ ଇନେ ପାନିଟା ଦେଇ ଦେଇଛେଁ। ଏବେ ଆମେ ପାନିଟାକେ ଦେଇକରି ଆମେ 15 ମିନିଟ୍ ତାକେ ଛାଡିଦେମା, ତାକି ଆମର୍ କୋବିଟା ଟିକେ ସଫ୍ଟ ହେଇଯିବା। 15 ମିନିଟ୍ ବାଦ ମୁଇଁ ଥରେ ଏଟାକେ ଭଲ୍ ଭାବେ ଧୁଇ ଦେଇଥିଲି, ଆଉ ଏବେ ଗୁଟେ ବଡ୍ ଜାଗାରେ ଆମେ କୋବିଟାକେ ବାହାର କରିଦେମା। ଏବେ ଇନେ ଦେଖିପାରୁଥିବେ, କୋବି ଆମର୍ ପୁରାପୁରି ସଫ୍ଟ ହେଇଯାଇଛେ ଭଲ୍ ଭାବେ, ଆଉ ବହୁତ ବଢିଆ ଭାବେ ସଫା ହେଇଯାଇଛେ। ତ ଏବେ ମୁଇଁ ଇନେ ଦୁଇଟା ମିଡିୟମ ସାଇଜର ଆଲୁ ନେଇଛେଁ, ତାକେ ପତଲା ସାଇଜରେ ମୁଇଁ ଏନ୍ତା ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ବେଶୀ ପତଲା ବି ନି କରବେ କି ବେଶୀ ମୋଟା ବି ନି କରବେ। ସେଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି, ହଲ୍ଦି ପାଉଡର ଦେଇଦେବି, ଅଧା ଚାମଚରୁ ଟିକେ କମ୍ ଅଛେ। ଆଉ ଇନେ ଅଧା ଚାମଚ ମୁଇଁ ଚିଲି ପାଉଡର ଆଡ୍ କରିଦେବି। ଆଉ ଫୁଲକୋବି ଆଲୁ ଉପରେ ଗୋଟେ ପତଲା କୋଟିଂଟେ ଆସବାର୍ ଲାଗି ମୁଇଁ ଇନେ ନଉଛେଁ କର୍ନଫ୍ଲୋର ପାଉଡର। ତ 2 ଚାମଚ ମୁଇଁ ଇନେ ଆଡ୍ କରୁଛେଁ। ତାକେ ଭଲ୍ ଭାବେ ମୁଇଁ ଦେଇକରି ଗୋଲେଇ ଦେବି। ଆପଣ ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ, ସେଇ ଭଳିଆ ଆପଣ କରିଦେବେ। ଆଉ ବେଶୀ କର୍ନଫ୍ଲୋର ପାଉଡର ଆପଣ ଆଡ୍ ନି କରବେ, କାଏଁଯେ କି ଆମେ ଏଟାକେ ପକୋଡ଼ି ନି ବନାବାର୍ ନା ଚିପ୍ସ ନି ବନାବାର୍। ତ ଆପଣ 2 ଚାମଚ ହିଁ ଆଡ୍ କରବେ। ଆଉ ଯଦି ଚାହିଁବେ ବେଲେ ଆପଣ ଇ ଜାଗାରେ ଚାଉଲ ଚୁନା ବି ଆଡ୍ କରିପାରବେ, ୟା ତ ଆପଣ ବେସନ ବି ଆଡ୍ କରିପାରବେ। ଆଉ ଇନେ ଦେଖିପାରୁଥିବେ, ବହୁତ ବଢିଆ ଭାବେ କୋଟିଂ ହେଇଯାଇଛେ ଆମର କର୍ନଫ୍ଲୋର ପାଉଡର। ଏବେ ଆମେ ତାକେ ଭାଜି ଦେମା। ତ ତାର୍ ଲାଗି ମୁଇଁ ଗ୍ୟାସରେ ଚଢେଇ ଦେଇଛେଁ ଗୋଟେ ପ୍ୟାନ୍ଟେ, ସେଥିରେ ମୁଇଁ ସୋରଷୋ ତେଲ ଦେଇଦେବି, 3 ବଡ ଚାମଚ ଅଛେ। ଏବେ ଆମେ ଯେନ୍ କୋଟିଂ କରିଥିଲା ଫୁଲକୋବି ଆଉ ଆଲୁଟା, ସେଟା ଇନେ ଦେଇକରି ଆମେ ଭଲ୍ ଭାବେ ତାକେ ଫ୍ରାଏ କରିଦେମା। ଏବେ ଗ୍ୟାସର ଫ୍ଲେମଟାକେ ହାଇ କରି କରି ଆମେ ଆଲୁ ଆଉ କୋବିକେ ହାଇ ଫ୍ଲେମରେ ଆମେ 2 ମିନିଟ୍ ଯାଏ ଭଲ୍ ଭାବେ ଭାଜମା। ହାଇ ଫ୍ଲେମରେ ଭାଜବାର ଦ୍ୱାରା ଆମେ ଫୁଲକୋବି ଆଲୁରେ ଯେନ୍ ଆମେ କର୍ନଫ୍ଲୋରଟା ଦେଇଛୁଁ ନା, ସେଟା କାଣା ହେବା ନା ଭଲ୍ ଭାବେ ଲାଗିଯିବା ବା ସେଟ୍ ହେଇଯିବା। ଆଉ ଯେହେତୁ ଫୁଲକୋବି ଆଉ ଆଲୁରେ ଟିକେ ଟିକେ ହାଲକା ହାଲକା ପାଣି ଅଂଶ ଥାଏ, ତ 2 ମିନିଟ୍ ବାଦ ସେଟା ଭଲ୍ ଭାବେ ଶୁଖିଯିବା। ତାର୍ ବାଦ ଆମେ ଗ୍ୟାସର ଫ୍ଲେମଟାକେ ଆମେ ମିଡିୟମ କରିଦେମା ଆଉ ମିଡିୟମ ଆଞ୍ଚରେ ଆମେ 6ରୁ 7 ମିନିଟ୍ ତାକେ ଭଲ୍ ଭାବେ ଟିକେ ଫ୍ରାଏ କରିଦେମା। ଆଉ ଇନେ ଦେଖିପାରୁଥିବେ, 7 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ, ଇନେ ଆମର୍ କୋବି ଭଲ୍ ଭାବେ ଭାଜି ହେଇଯାଇଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ କୋବି ଆଉ ଆଲୁକେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ତ ଇନେ ବାହାର କରିଦେଇଛେଁ, ସାଇଡରେ ରଖିଦେମା। ଆଉ ସେଇ ପ୍ୟାନ୍ଟା ନେଇଛେଁ, ସେଥିରେ ମୁଇଁ 1 ବଡ ଚାମଚ ମୁଇଁ ସୋରଷୋ ତେଲ ଆଡ୍ କରୁଛେଁ। ଆଉ ଇନେ ମୁଇଁ ନଉଛେଁ ଗୋଟେ କ୍ୟାପ୍ସିକମ୍ ଆଉ ପିଆଜ। ପିଆଜ ଅଛେ ଦୁଇଟା ମିଡିୟମ ସାଇଜର, ତାକେ ଲମ୍ବା ସାଇଜରେ କାଟିଛେଁ। ଆଉ କ୍ୟାପ୍ସିକମଟା ବି ମୁଇଁ ଲମ୍ବା ସାଇଜରେ କାଟିଛେଁ, ବେଶୀ ବଡ ନି କରବେ, ନହେଲେ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଏବେ ମୁଇଁ ଇଟାକେ ଭଲ୍ ଭାବେ ଭାଜିଦେବି। ତ ହାଇ ଫ୍ଲେମରେ ମୁଇଁ ପିଆଜ ଆଉ କ୍ୟାପ୍ସିକମକେ ଭାଜଲା ବାଦ ଇନେ ଦେଖିପାରୁଥିବେ, ତାର୍ କଲର୍ ଯେତେବେଲେ ଚେଞ୍ଜ ହେଇଯିବା, ତ ମୁଇଁ ଏଥିରେ ଆଡ୍ କରିଦେବି ଗୋଟେ ମିଡିୟମ ସାଇଜର ଟମାଟର। ତ ଇନେ ଦେଖିପାରୁଥିବେ, ପିଆଜ ଆଉ ଆମର କ୍ୟାପ୍ସିକମ୍ ଭାଜି ହେଇଯାଇଛେ। ତାର୍ ବାଦ ମୁଇଁ ଇନେ ଗୋଟେ ଟମାଟରକେ ସେଇ ଲମ୍ବା ସାଇଜରେ ମୁଇଁ କାଟି କରି ଇନେ ଆଡ୍ କରୁଛେଁ। ଇନେ ଟମାଟରକେ ଦେଲା ବାଦ ମୁଇଁ ଗ୍ୟାସକେ ମୁଇଁ ହାଇ ଫ୍ଲେମରେ ରଖିଛେଁ। ହାଇ ଫ୍ଲେମରେ ହିଁ ଆମେ ତିନିଟାକେ ଭଲ୍ ଭାବେ ଭାଜି ଦେମା। ଟିକେ ଟିକେ ହାଲକା ବ୍ରାଉନ ଦିଶବାର କଥା। ଆଉ ଯେତେବେଲେ ପିଆଜ ଆଉ କ୍ୟାପ୍ସିକମ୍ ଟିକେ ହାଲକା ଭାଜି ହେଇଯିବା, ତାର୍ ମାନେ କଞ୍ଚା ସ୍ମେଲ ଯିବା, ତାର୍ ବାଦ ଆପଣ ଟମାଟରଟାକେ ଆଡ୍ କରବେ। ଆଉ ଇନେ ଦେଖିପାରୁଥିବେ, ତିନିଟା ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଏବେ ଏଟାକେ ସାଇଡରେ ରଖିକରି ମୁଇଁ ଗୋଟେ ମସଲାଟେ ରେଡି କରବି। ତାର୍ ଲାଗି ମୁଇଁ ଦୁଇଟା ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ ମୁଇଁ କାଟିକରି ନେଇଛେଁ। ଆଉ ଇନେ 15ରୁ 20ଟା କଲି ଲେସୁନ ଅଛେ, 2 ଇଞ୍ଚର ଅଦା ଅଛେ ଆଉ ତିନିଟା କଞ୍ଚା ଲଙ୍କା ଅଛେ। କଞ୍ଚା ଲଙ୍କାକେ ଆପଣ କମ୍ ବେଶୀ ବି କରିପାରବେ। ଏବେ ଗୋଟେ ଗ୍ରାଇଣ୍ଡର ଜାର୍ରେ ଦେଇକରି ସବୁଟାକେ ମୁଇଁ ପିସିଦେବି। ପିସଲା ବେଲେ ଆପଣ ଧ୍ୟାନ ରଖବେ, ପାନି ଦେଇକରି ଆପଣ ନି ପିସବେ, ଏଟାକେ ଆପଣ ଶୁଖା ହିଁ ପିସବେ ଆଉ ଦରଦରା ରଖବେ, ବେଶୀ ଆପଣ ପୁରା ପାଲିସ କରି କରି ଆପଣ ନି ପିସବେ। ତ ଇନେ ମୁଇଁ ପିସିକରି ଆନି ଆଇଛେଁ। ଏବେ ସେଇ ପ୍ୟାନ୍ଟା ମୁଇଁ ନେଇଛେଁ, ସେଇ ପ୍ୟାନ୍ରେ ମୁଇଁ ଇନେ ସୋରଷୋ ତେଲ ଆଡ୍ କରିଦେବି 2 ବଡ଼ ଚାମଚ। ତେଲ୍ ଇନେ ଭଲ୍ ଭାବେ ଗରମ ହେଲା ବାଦ୍ ମୁଇଁ 1 ଚାମଚ ମୁଇଁ ଜିରା ଦଉଛେଁ। ଜିରା ଭଲ୍ ଭାବେ ଫୁଟିଗଲା ବାଦ୍ ମୁଇଁ ଇନେ ଦୁଇଟା ଇଲାଚିକେ ଇନେ ଏଡ୍ କରୁଛେଁ। ଇଲାଚିଟା ଆପଣ ଦେବେ ବୋଲେ ଆମର୍ ତରକାରୀରେ ବହୁତ ବଢ଼ିଆ ଗୋଟେ ଫ୍ଲେଭରଟେ ଆନବା। ତ ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଏଡ୍ କରିଦଉଛେଁ। ତାର୍ ସାଙ୍ଗେ ମୁଇଁ 2 ଚାମଚ ମୁଇଁ ପାଣି ଏଡ୍ କରିଦଉଛେଁ। ଯେନ୍ ଜାରେ ପିସିଥିଲି, ସେଇ ଜାରେ ହିଁ ମୁଇଁ 2 ଚାମଚ ପାନି ଦେଇକରି ଭଲ୍ ଭାବେ ଗୋଲେଇ କରି ମୁଇଁ ଇଥି ଏଡ୍ କରିଛେଁ। ଇନେ କିଛି ସେକେଣ୍ଡ ଭାଜଲା ବାଦ୍ ମୁଇଁ ଇନେ ହଲ୍ଦି ପାଉଡର ଅଧା ଚାମଚ ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଇନେ ନେବି ଜିରା ପାଉଡର ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ତାର୍ ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ତାକେ 2 ମିନିଟ୍ ଆମେ ଭଲ୍ ଭାବେ ଟିକେ ଭାଜିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବେଶୀ ମସଲା ବି ୟୁଜ୍ ନି କରି ଏଥିରେ, ବହୁତ କମ୍ ମସଲା ୟୁଜ୍ ହେସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ମସଲାକେ ଇନେ 2 ମିନିଟ୍ ଭାଜବାର ହେଇଗଲାନ। ଏବେ ମୁଇଁ ଏଥିରେ କୋବି ଆଉ ଆଲୁ ଯେନ୍ ଭାଜି କରି ରଖିଥିଲି, ସେ ଆଲୁ ଆଉ କୋବିକେ ଇନେ ଏଡ୍ କରିଦେବି। ଆଉ ଆଲୁ ଆଉ କୋବିକେ ଭାଜଲା ବେଲେ ଆପଣ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମ ରଖିଦେବେ। ଇନେ ଲୋ ଟୁ ମିଡିୟମ କରି କରି ଆମେ କୋବିକେ ଭଲ୍ ଭାବେ ଗୋଲେଇ ଦେମା। ଗୋଲେଇ କରି ଆମେ ଭଲ୍ ଭାବେ 2ରୁ 3 ମିନିଟ୍ ତାକେ ଭଲ୍ ଭାବେ ମସଲା ସାଙ୍ଗେ କଷିଦେମା। ଇନେ 2ରୁ 3 ମିନିଟ୍ ହେଇଯାଇଛେ, ଏବେ ମୁଇଁ ଏଥିରେ ଏଡ୍ କରିଦେବି ଗରମ ପାନି। ଇନେ 1 ଗିଲାସ ମୁଇଁ ଗରମ ପାନି ଏଡ୍ କଲା ବାଦ୍ ମୁଇଁ ଭଲ୍ ଭାବେ ଗୋଲେଇ ଦେବି। ଧ୍ୟାନ ରଖବେ, ଇନେ ଆମେ ଝୋଲ ନି କରବା, ତ ଆପଣ ବେଶୀ ପାନି ୟୁଜ୍ ନି କରବେ। ଖାଲି ଆମର୍ ଆଲୁ ଆଉ କୋବିଟା ଭଲ୍ ଭାବେ ସିଝିଯିବା କହିକରି ଯେତ୍କି ଲାଗବା ଆପଣ ହେତ୍କି ପାନି ଏଡ୍ କରବେ। ତ ଇନେ ଭଲ୍ ଭାବେ ଗୋଲେଇ ଦେଇଛେଁ, ଏବେ ମୁଇଁ କଭର କରିଦେବି। କଭର କରି କରି ଇନେ 5ରୁ 6 ମିନିଟ୍ ଆମେ ତାକେ ସିଝବାର୍ ଲାଗି ଦେମା। ଇନେ 6 ମିନିଟ୍ ହେଇଯାଇଛେ ଆଉ ଦେଖିପାରୁଥିବେ, କୋବି ଆଉ ଆଲୁ ଭଲ୍ ଭାବେ ସିଝି ଯାଇଛେ। ଏବେ ଟିକେ ଭଲ୍ ଭାବେ ଗୋଲେଇ ଦେଲା ବାଦ୍ ଇ ଷ୍ଟେଜରେ ଆମେ ଯେନ୍ ଭାଜି କରି ରଖିଥିଲା କ୍ୟାପ୍ସିକମ୍, ପିଆଜ ଆଉ ଟମାଟରକେ ଇନେ ଏଡ୍ କରିଦେମା। ଇନେ ଲାଷ୍ଟରେ ମୁଇଁ ଗରମ ମସଲା ପାଉଡର ଅଧା ଚାମଚ ନଉଛେଁ ଆଉ ରେସିପିର ଟେଷ୍ଟ ବଢ଼ାବା ଲାଗି ମୁଇଁ ଇନେ ନଉଛେଁ ଟମାଟର କେଚପ୍। ଆପଣ ଚାହିଁଲେ ଟମାଟର କେଚପକେ ଆପଣ ସ୍କିପ୍ ବି କରିପାରବେ, କିନ୍ତୁ ଦେବେ ହେଲେ ବହୁତ ବଢ଼ିଆ ଲାଗବା। ଆଉ ଇନେ ଲାଷ୍ଟରେ ଦେଇଦେବି ଧନିଆ ପତର ଆଉ ଭଲ୍ ଭାବେ ଗୋଲେଇ ଦେବି। ଆଉ ଯେହେତୁ ଆମେ ଲାଷ୍ଟରେ ଦେଇଥିଲା କ୍ୟାପ୍ସିକମ୍, ଟମାଟର ଆଉ ପିଆଜକେ ଆଉ କିଛି ମସଲା ଏଡ୍ କରିଥିଲା, ତ ତାକେ ଟିକେ ସିଝବାର୍ ଲାଗି ଦେମା। ତ 2ରୁ 3 ମିନିଟ୍ ମୁଇଁ ତାକେ କଭର କରି କରି ଛାଡ଼ିଦେବି। ଏବେ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ, ଏବେ କଭର କରିଦେବି। କଭର କରି କରି ଆମେ ଲୋ ଟୁ ମିଡିୟମ ଆଞ୍ଚରେ ତାକେ ଆମେ 2ରୁ 3 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। 2-3 ମିନିଟ୍ ପରେ ଇନେ ସବୁ ଜିନିଷର ଫ୍ଲେଭର ପୁରାପୁରି ଆସିଯାଇଛେ। ଆଉ ଗୁଟେ କଥା ଧ୍ୟାନ ରଖବେ, ପିଆଜ, ଟମାଟର, କ୍ୟାପ୍ସିକମକେ ଆପଣ ବେଶୀ ନି ସିଝାବେ। ଇଟା ଗୁଟା ଗୁଟା ରହେବା ଆଉ ସେଥିରେ ଟିକେ କ୍ରଞ୍ଚିନେସ୍ ରହେବା ଦରକାର, ତ ଖାଇବା ଲାଗି ବି ବହୁତ ବଢ଼ିଆ ଲାଗବା। ଆଉ ଇନେ ଆମର ରେଡି ହେଇଯାଇଛେ ଆଜିର ରେସିପି। ଆପଣ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ। ଆଉ ଇନେ ଆମର ଆଲୁ, କୋବି ସବୁଟା ବରାବର ଭଲ ଭାବେ ସିଝି ଯାଇଛେ। ଆପଣ ଦେଖିପାରୁଥିବେ, ଗୋଟା ଗୋଟା ଅଛି, କିନ୍ତୁ ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଆଉ ଇନେ ପୁରାପୁରି ରେଡି ହେଇଯାଇଛେ ଆମର ରେସିପି। ମୁଇଁ ଗ୍ୟାସକେ ବନ୍ଦ କରିଦେଲିନ। ଆଉ ଇନେ ଦେଖିପାରୁଥିବେ, କେତେ ବଢ଼ିଆ ଦିଶୁଛେ, ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି। ତ ଆପଣ ବି ଇତାକେ ଟ୍ରାଏ କରୁନ୍। ଇତାକେ ଆପଣ ରୁଟି, ପରଟା, ଆପଣ ପୁଡ଼ି ସାଙ୍ଗେ ଖାଇପାରବେ, ଆପଣ ଭାତ ସାଙ୍ଗେ ବି ଖାଇପାରବେ। ମୁଇଁ ଇନେ ପୁଡ଼ି ସାଙ୍ଗେ ମୁଇଁ ପ୍ଲେଟିଂ କରିଦେଇଛେଁ। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବାର ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.